ଏଟା ଗୁଟେ ଦେଖୁନ୍, ପୁରା ଗର୍ଜିୟସ୍ କଲେକ୍ସନ ରେ ଆସି ଯାଇଛେ। ସେ ଉତ୍କଳ ଲକ୍ଷ୍ମୀର ଡିଜାଇନଟା ବର୍ଡର କାମରେ ଅଛେ ନା? ବର୍ଡର କାମ। ଏଟା ପୁରା ସେ ଭିଲେଜ ଥିମ ରେ ଅଛେ। ଦୁଇଟା ସେମ୍ ଡିଜାଇନ, ବାକି କଲରଟା ଖାଲି ଅଲଗା ଅଛେ। କେନ୍ସି ବି ଫଙ୍କସନ ମାନକେ କେନୁ ପିନ୍ଧଲେ ତ ବହୁତ ବଢିଆ ଲାଗ୍ବା। ଏଟା ଆଗୁ ସେ ଛଅ ବର୍ଡର ରେ ଇ ଟାଇପ ରେ ଡିଜାଇନ ଦଉଥିଲା ନା? ହଁ। ଏଟା ଦେଖୁନ୍, ସିଙ୍ଗଲ ବର୍ଡର ରେ ସିଙ୍ଗଲ ବର୍ଡର ମାଛ ଧଡ଼ିରେ ଅଛେ। ମୟୂର ଆଉ ଗଛ ଥିମ ରେ ଅଛେ ନା, ବ୍ଲାଉଜ ପିସ୍ ରେ ଦେଖୁନ୍, ଏଟା ଗୁଟେ ବହୁତ ସୁନ୍ଦର ଲାଗଲା। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ମାହେଶ୍ୱରୀ ହ୍ୟାଣ୍ଡଲୁମ୍ କେ। ଦାଦା, ଆଜି କେତେ ରୁ କେତେ ଶାଢ଼ୀ ଦେଖମା? ପହଲା ତ ସମସ୍ତଙ୍କୁ ଜୁହାର, ମୋର୍ ନାଁ ରିଙ୍କୁ ମେହେର। ଆଉ ଶାଢ଼ୀ ତ ବହୁତ କଲେକ୍ସନ ଆସିଯାଇଛେ, ଦେଖୁନ୍ ପୁରା ବିହାଘରିଆ ସ୍ପେଶାଲ ଲାଗି ପୁରା ଶାଢ଼ୀ ପୁରା ବହୁତ ଆସିଛେ। ସବୁ ଶାଢ଼ୀ ଆସିଯାଇଛେ। ସବୁ ଟାଇପ ର ଶାଢ଼ୀ, ଯୁଡ଼ା ଯୁଡ଼ା ଶାଢ଼ୀ ଧରି, ଛୋଟ ନୁ ଧରିକରି ବଡ ଶାଢ଼ୀ, ସବୁ ଶାଢ଼ୀ। ତାପରେ ବ୍ୟବହାର ଦେବା ଲାଗି ଶାଢ଼ୀ, ତାର ବାରେ ଆମର ପାଖେ ତ ସେ ଧୋତି, ଗାମଛା, ଲୁଙ୍ଗି, ଓଭରଅଲ ସବୁ ବ୍ୟବହାର ଦେବାର ଲାଗି, ତାର ମାନେ ବିହାଘରିଆ ପୁରା ଟୋଟାଲ, ବିହାଘରିଆ, ବଡୁଘରିଆ ସବୁ, ପୁରା ସବୁ ମିଲବା। ଦେଖୁନ୍, କଲେକ୍ସନ ମାନେ କେତେ ଗୁଡା ଆଇଛେ ଦେଖୁନ୍। ଦେଖୁନ୍, ଇନୁ ବହୁତ ସାରା କଲେକ୍ସନ ଇଟା ଲାଗିଛେ। ଦେଖୁନ୍, ଇନୁ ଦେଖୁନ୍, ଇଟା ବି ଯାହାକେ ଭଲ ଲାଗୁଛେ, ସ୍କ୍ରିନଶଟ ନେଇକରି ହ୍ୱାଟ୍ସଆପ ନମ୍ବର ଯେନ୍ ସ୍କ୍ରିନ ରେ ଫ୍ଲେକ୍ସ ହଉଛେ, ହେନୁ ପଠେଇଦେଲେ ଫୁଲ ଶାଢ଼ୀର ଫଟୋଟା ମିଲିଯିବା। ଏଟା ଦେଖୁନ୍, ଇନୁ ବି ବହୁତ ସାରା କଲେକ୍ସନ ଅଛେ, ବହୁତ ବଢିଆ ବଢିଆ କଲେକ୍ସନ। ଦେଖୁନ୍, ବହୁତ ବଢିଆ ବଢିଆ ଡିଜାଇନ ବି ଅଛେ, ଫାଇନ ୱାର୍କ ଅଛେ। ଇନୁ ବି ଦେଖୁନ୍, ଇଟା ସମ୍ବଲପୁରୀ ଶାଢ଼ୀ ଆସିଗଲା, ଇଟା ବି ସମ୍ବଲପୁରୀ ଶାଢ଼ୀ ଅଛେ, ଇଟା ବି ଦେଖୁନ୍ ସମ୍ବଲପୁରୀ ଶାଢ଼ୀ ପୁରା। ଇଟା ଦେଖୁନ୍, ଇଟା ଗୁଟେ ବହୁତ ବଢିଆ ୟୁନିକ ଡିଜାଇନ ଟେ ଅଛେ ଦେଖୁନ୍। ସେଲ୍ଫି ଶାଢ଼ୀ। ସେଲ୍ଫି ଶାଢ଼ୀ ଇଟା ନା? ହଁ। ଇଟା ସେଲ୍ଫି ଶାଢ଼ୀ ଆସିଗଲା। ଦେଖୁନ୍, ଇଟା ମିଲନ ସପ୍ତାରେ ଅଛେ। ତାପରେ ଆସିଗଲା ପାଟ ଶାଢ଼ୀ ବି। ଦେଖୁନ୍, ପାଟ ଶାଢ଼ୀ ବି ଆସି ଯାଉଛେ। ଇନୁ ଆସିଗଲା ଦେଖୁନ୍, ଇଟା ପ୍ରିଣ୍ଟେଡ ସମ୍ବଲପୁରୀ ନା ଇଟା? ସମ୍ବଲପୁରୀ ବ୍ୟବହାର ଦେବାର ଲାଗି କମ କମ ଦାମ ରେ। ବ୍ୟବହାର ଦେବାର ଲାଗି ଇଟା କମ କମ ଦାମ ରେ ସମ୍ବଲପୁରୀ। ଇଟା ଆସି ଯାଉଛେ ଦେଖୁନ୍, ଡବା ଶାଢ଼ୀ ନା? ବକ୍ସ ଶାଢ଼ୀ ମାନେ ଯେନ୍ଟା। ବକ୍ସ ଶାଢ଼ୀ। ଏଇ ତାର ପ୍ରାଇସ୍ ଟା କେତେ କାଣା ରହୁଛେ? 200 ଟଙ୍କା ପଡବା। ଏଟା 200 ଟଙ୍କାରେ? 200 ଟଙ୍କାରେ ମିଲବା। ଏଟା ଯେତେ ପିସ୍ କହିଲେ ମିଲିଯିବା? ଯେତେ ପିସ୍ କହିଲେ ମିଲବା। ଏଟା ସବୁ ତ ଇନୁ ହୋଲସେଲ ପ୍ରାଇସ୍ ରେ ମିଲି ଯାଉଛେ। ଥରେ ମାହେଶ୍ୱରୀ ହ୍ୟାଣ୍ଡଲୁମ୍ କେ ଭିଜିଟ କରୁନ୍, ଆପଣମାନଙ୍କୁ ବହୁତ ବଢିଆ ବଢିଆ କଲେକ୍ସନ ଏଫୋର୍ଡେବଲ ପ୍ରାଇସ୍ ରେ ପୁରା ମିଲିଯିବା। ହୋଲସେଲ ରେଟ୍ ରେ ମିଲବା ପୁରା। ତ ଜାନିଛନ୍ ସବ୍। ଶାଢ଼ୀ ତ 500 ଟଙ୍କାରେ ବି ଷ୍ଟାର୍ଟ ହେସି। ଆଜି ମୁଇଁ ଇଟା 700 ଟଙ୍କା ବାଲା ଦେଖାମି ପହଲା। ଏଟା 700 ଟଙ୍କାରେ। 700 ଟଙ୍କାରେ ଦେଖୁନ୍। ଦେଖୁନ୍, 700 ଟଙ୍କାରେ। ଗୋଟେ ଫୁଲ ଦେଖିଦେମା। ଦେଖୁନ୍, ଏଟା ହଉଛେ ତାର ପୁରା ସାଇନିଂ ତ ବଢିଆ ଆସୁଛେ। ବଢିଆ ସାଇନିଂ ରହବା, ଲମ୍ବା ଚौड़ा ବି ପୁରା 12 ହାତ ଆସବା। ପୁରା 12 ହାତ ରହୁଛେ ଏଟା। ଉପର କେ ପଛେ ଆସବା। ଏଟା ହଉଛେ ଆଞ୍ଚଲଟା, ଏଟା ହଉଛେ ଫୁଲ ବଡିଟା। ଫୁଲ ବଡି। ଆଉ ଏଟା ହଉଛେ ଆଞ୍ଚଲଟା, ଦେଖିଦଉନ୍। ଏଟା 700 ଟଙ୍କାରେ। 700 ଟଙ୍କାରେ ମିଲବା। ତାର କଲର ମାନେ ବି ଆଉ ବି ଅଛେ କଲର। ଏଟା କଲର ଅପସନ ରେ ଆସିବା। କମ କମ ଦାମ ରେ ଟିକେ ସାମ୍ପଲ ହିସାବରେ ଦେଖିଦେମି। ଦେଖୁନ୍, ଇନୁ ତ ପୁରା ଭରିଛେ ଶାଢ଼ୀ ମାନେ। ଥରେ ଖାଲି ଭିଜିଟ କରୁନ୍, ବାରି ବାରି ପୁରା ନେଇ ପାରବେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ୟୁନିକ ଡିଜାଇନ ଆସିଗଲା ଦେଖୁନ୍। ଏଇଟା ଗୋଟେ ଅଛି କୁମ୍ଭ ଡିଜାଇନ ରେ। କୁମ୍ଭ ଡିଜାଇନ ଅଛି। ଏଇଟା 1200 ଟଙ୍କା। ଏଇଟା 1200 ଟଙ୍କାରେ। ଏଇଟା ତାର କଲର ମାନେ ବି ଆଉ ଅଛି। କଲର ଅପସନ ରେ ଆସି ଯାଉଛେ। କଲର ଅପସନ ରେ ଦେଖୁନ୍, ଇଆଡ଼େ ବି ଆଇସି ମାଲ ମାନେ ଯେନ୍ଟା ଦେଖୁନ୍। ଏଇଟା କଲର ଅପସନ ରେ ଆସି ଯାଉଛେ। ଦେଖୁନ୍, ଯେତେ ଜଲଦି ପାରବେ ଅର୍ଡର କରୁନ୍, ବହୁତ ବଢିଆ ବଢିଆ କଲେକ୍ସନ ଆସି ଯାଇଛେ। କଲର ଅପସନ ରେ ବି ବଢିଆ ଲାଗୁଛେ। ତାର ବାରେ ଏଇଟା 1700 ଟଙ୍କାରେ ଦେଖୁନ୍ ଏଇଟା। ଏଇଟା 1700 ଟଙ୍କାରେ। 1700 ଟଙ୍କାରେ ଦେଖୁନ୍। ଦେଖୁନ୍, 1700 ଟଙ୍କାରେ ଏଇଟା ଆସି ଯାଉଛେ। ଏତାର ବି କଲର ଅପସନ ଆସି ଯାଉଛେ। ବହୁତ କଲର ଆସବା। ଯେନ୍ଟା ଚାହିଁବେ ନେଇ ପାରବେ। ସବୁ କଲର ଆସବା। ଏଇଟା ସବୁ 1700 ଟଙ୍କାରେ ଆସି ଯାଉଛେ। ଦେଖୁନ୍, ଟିକେ ଟିକେ କେନ ଡିଜାଇନ ଚେଞ୍ଜ ହଉଛେ, ବାକି ସେମ୍ ଡିଜାଇନ ପୁରା ପ୍ରାଇସ୍ ରହୁଛେ ନା। 1700 ଟଙ୍କାରେ ଆସବା ଦେଖୁନ୍। ଦେଖୁନ୍, 1700 ଟଙ୍କା। ଯାହାକେ ଯେନ୍ଟା ଭଲ ଲାଗୁଛେ, ଜଲଦି ଜଲଦି ଟିକ୍ ଚିହ୍ନା ମାରି କରି ହ୍ୱାଟ୍ସଆପ ନମ୍ବର ଯେନ୍ ସ୍କ୍ରିନ ରେ ଫ୍ଲେକ୍ସ ହଉଛେ, ଏନୁ ପଠେଇ କରି ଜଲଦି ଜଲଦି ବୁକିଂ କରୁନ୍। ଟିକେ କମ ରେଟ୍ ରେ ଦେଖମା। ଏବେ ଦେଖମା, କମ ରେଟ୍ ରୁ ଷ୍ଟାର୍ଟ ହେଇଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଆସିଗଲା। ଏଇଟା ମେରୁନ୍ କଲର ରେ ଅଛି ନା? ମେରୁନ୍ ରେ ରେଡ୍। ହଁ। ଏଇଟା ହଉଛେ ଆଞ୍ଚଲଟା ତାର। ଆଉ ଏଇଟା ହଉଛେ ଦେଖୁନ୍ ଫୁଲ ବଡିଟା। ଏଇ ତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା 2700 ଟଙ୍କା ଆସବା। 2700 ଟଙ୍କାରେ ଟେରାକୋଟା ଡିଜାଇନ ରେ ଅଛି ଦେଖୁନ୍। ଦେଖୁନ୍। 2700 ଟଙ୍କାରେ ଏଇଟା ମିଲିଯିବା। ଏତାର ଆଞ୍ଚଲ ବି ଦେଖୁନ୍, ବହୁତ ଏଇଟା ହଉଛେ ଆଞ୍ଚଲ ଡିଜାଇନଟା। ଆଉ ଏଥିରେ ବ୍ଲାଉଜ ପିସ୍ ଆସୁଛେ? ନାଇଁ, ବ୍ଲାଉଜ ପିସ୍ ନା ଆସେ। ଏଇଟା ଗୋଟେ ଦେଖୁନ୍, ଏତାର ପ୍ରାଇସ୍ ଟା? 2500 ଟଙ୍କା। 2500 ଟଙ୍କାରେ ଆସି ଯାଉଛେ। ଏଇଟା ହଉଛେ ମେହେନ୍ଦି ସାଙ୍ଗେ ରେଡ୍ ର କମ୍ବିନେସନ। ଏନ୍ତା ତ ବହୁତ ସାରା ଶାଢ଼ୀ ଅଛେ। ଦେଖୁନ୍, ସିଙ୍ଗଲ ବର୍ଡର ର ଏବେ ଅଛି। ଦେଖୁନ୍, ଏଇଟା ହାର୍ଟ ଡିଜାଇନ ରେ ଅଛି ନା? ହଁ, ହାର୍ଟ ଡିଜାଇନ ରେ ଅଛି। ଦେଖୁନ୍ ଏଟା। ଏଇଟା ହଉଛେ ଫୁଲ, ଦେଖିଦଉନ୍ କେନ୍ତା ଲାଗବା। ଦେଖୁନ୍, କଲେକ୍ସନ ଟା ତ ବହୁତ ବଢିଆ ଲାଗୁଛେ, ଲାଇନିଂ ପଡିଛେ ବଡି ରେ ଏଇଟା। ଆଞ୍ଚଲଟା ଟିକେ ଦେଖମା। ଆଉ ଏଇଟା ହଉଛେ ଗ୍ରୀନ କଲର ର ଆଞ୍ଚଲଟା ଅଛି। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଏଟା 2500 ଟଙ୍କା ଆସବା। 2500 ଟଙ୍କାରେ ଏଇଟା ଆସି ଯାଉଛେ ଦେଖୁନ୍। ଏଟା ଗୋଟେ ଦେଖୁନ୍, ମେହେନ୍ଦି କଲର ରେ। ଏଟା ଗୋଟେ ମେହେନ୍ଦି କଲର ରେ ଆସିଗଲା ଦେଖୁନ୍। ମେହେନ୍ଦିରେ ରେଡ୍ ର କମ୍ବିନେସନ। ମେହେନ୍ଦିରେ ରେଡ୍ କମ୍ବିନେସନ। ଏଇଟା ଗୋଟେ ବହୁତ ବଢିଆ ସୁନ୍ଦର ଲାଗୁଛେ ଦେଖୁନ୍, ପୁରା ୟୁନିକ ଡିଜାଇନ ମାନେ ଆଜି। 2700 ଟଙ୍କା। ଏଇଟା 2700? ହଁ। ଦେଖୁନ୍, 2700 ଟଙ୍କାରେ ସିଙ୍ଗଲ ବର୍ଡର ର କଲେକ୍ସନ ମାନେ ଦେଖୁନ୍ ଖାଲି। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଗୋଟେ 3D pattern ରେ ଅଛି ନା? 3D pattern ରେ। 3D pattern ରେ ଅଛି, ଉପରେ ଏଇଟା ଚଉଡ଼ା ବର୍ଡର ଟାଇପ ରେ। ଚଉଡ଼ା ବର୍ଡର ଟାଇପ ରେ ଅଛି। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍, ରେଡ୍ କଲର ଆଉ ଲାଇଟ କଲର ରେ ଅଛି। ଆଉ ଏଇଟା ହଉଛେ ଆଞ୍ଚଲଟା, ସାଇନିଂ ବି ତ ବହୁତ ବଢିଆ ଆସୁଛେ। ଏଟାର ରେଟ୍ ବି 2700 ଟଙ୍କା। 2700 ଟଙ୍କାରେ ଆସି ଯାଉଛେ। ଅଛି ଦେଖୁନ୍। ଏଟା ସବୁ ଯୁଡ଼ା ଯୁଡ଼ା ଆସି ଯାଉଛେ। ଯୁଡ଼ା ବି ବହୁତ ଅଛି। ଦେଖୁନ୍, ଯୁଡ଼ା ଯୁଡ଼ା ବି ବହୁତ ସାରା ଶାଢୀ ଆସି ଯାଉଛେ। ଏଟା ଦେଖୁନ୍, 2500ରେ ଆସବା ଦେଖୁନ୍। ଏଟା 2500 ଟଙ୍କାରେ। 2500ରେ ଆସବା। ଏଟା ଆସିଗଲା 2500 ଟଙ୍କାରେ ଦେଖୁନ୍। ଏଟା ବି ଯୁଡ଼ା ଆସି ଯାଉଛେ। ସବୁ ଯୁଡ଼ା ଯୁଡ଼ା ଆସି ଯାଉଛେ। ଏଟା ବି 2500 ଦେଖୁନ୍। ଏଟା ବି 2500, ଲାଇଟ କଲରରେ ନା? ଲାଇଟ କଲରରେ। 2500। ଏଟା ଗୋଟେ ଦେଖୁନ୍, ପିସ୍ତା ଗ୍ରୀନରେ ଅଛି। ଏଟା ବି 2500। ଏଟା ନାଇଁ, ଏଟା 2700ରେ। ଏଟା 2700 ଟଙ୍କାରେ, ସପ୍ଟା ଡିଜାଇନରେ ଅଛି। ସପ୍ଟା ଡିଜାଇନ। ୱାଓ, ଏଟା ଗୋଟେ ବହୁତ ବଢିଆ ଲାଗୁଛେ ଦେଖୁନ୍। ଲାଗୁଛେ ଦେଖୁନ୍, ଲାଇଟ କଲର ଅଛି। ଲାଇଟ କଲରରେ ସାଇନିଂ ବି ତ ପୁରା ମସ୍ତ ଆସୁଛେ। କପଡ଼ା ବି ପୁରା ଫାଇନ ଆସବା। ଏଟା ଦେଖୁନ୍, ବହୁତ ବଢିଆ ଲାଗବା ଏଇ କଲେକ୍ସନଟା ପିନ୍ଧଲେ। ଲାଇଟ କଲର ଯାହାକେ ପସନ୍ଦ ଦେଖୁନ୍, କମ ରେଟରେ ଏଟା ଗୋଟେ ବହୁତ ବଢିଆ କଲେକ୍ସନଟେ ଅଛି। ଅଫିସିଆଲ କଲର ଏଟା। ଏଟା ଗୋଟେ ବହୁତ ବଢିଆ ଲାଗବା, ଡେଲି ୟୁଜ ବ୍ୟବହାର ଦେବାର ଲାଗି କାହାକେ ବହୁତ ସୁନ୍ଦର ଲାଗବା। ଏଟା ବି ଡବଲ ଆସି ଯାଉଛେ। Double, double. 2700 ନା? ହଁ। ଏଟା ବି ଦେଖୁନ୍, ଡବଲ। ଏଟା ଗୋଟେ ଡବଲ ଆସି ଯାଉଛେ। ଏଟା ବି ସପ୍ଟା ଡିଜାଇନରେ ଅଛି, ହାଫ ସପ୍ଟାରେ। ହଁ। ଆଉ ତାର ପ୍ରାଇସଟା? 2500ରେ ଆସବା। 2500 ଟଙ୍କାରେ ଆସି ଯାଉଛେ। ଦେଖୁନ୍, ଏ ଡବଲ, ଟ୍ରିପଲ ଯାହା କହିଲେ ବି ଏଟା ମିଲିଯିବା, ନାଇଁ କି? ହଁ, ହଁ। ଦେଖୁନ୍, ଏଟା ଗୋଟେ ଦେଖିଦେମା, ତାର ବାଦ ଦେଖୁନ୍, ଏଟା ଗୋଟେ ଏଟା ଗୋଟେ ଦେଖୁନ୍, ହାଫ ହାଫରେ। ହାଫ ହାଫର କେତେ ସୁନ୍ଦର କଲେକ୍ସନଟେ ଦେଖୁନ୍, ବହୁତ ବଢିଆ ଲାଗୁଛେ ଡିଜାଇନଟା। ଆଉ ତାର 2500। 2500 ଟଙ୍କାରେ ପୁରା ଫାଇନ ୱାର୍କ ବି ତ ହେଇଛେ ଦେଖୁନ୍, ଗାର ବି ଇଆଡ ସେ ନାଇଁ, ଏତେ ସୁନ୍ଦର ଡିଜାଇନ ଅଛି ଯେ ଏଟା ଗୋଟେ ଦେଖୁନ୍, ଏଟା ଗୋଟେ ବି ବହୁତ ବଢିଆ ଲାଗୁଛେ। ଏଟା ବି 2500। ଏଟା ବି 2500। ତାର ବି ଯୁଡ଼ା। ସ୍ପେଶାଲ ଯୁଡ଼ା ଯୁଡ଼ା ଆଜି ମିଲବା ଆଜି। କେନ୍ସି କଲେକ୍ସନ ଆଜି ବାନି ନା ପାରେ, ଏତେ ସୁନ୍ଦର ସୁନ୍ଦର କଲେକ୍ସନ ଆସି ଯାଇଛେ ଦେଖୁନ୍, କମ କମ ପ୍ରାଇସରେ ପୁରା। ଦେଖୁନ୍ ଏଟା। ଏଟା ଗୋଟେ ଦେଖୁନ୍, ଏଟା ବି ହାଫ ସପ୍ଟାରେ ଅଛି। ଏଟା କେତେ ଟଙ୍କା ପଡୁଛେ? 2500। ଏଟା ବି 2500। 2500। ଦେଖୁନ୍, 2500 ଟଙ୍କାରେ ସବୁ ଆସି ଯାଉଛେ। ତାର ବାଦ ଏଟା ଗୋଟେ ଦେଖୁନ୍। ଏଟା ଗୋଟେ ଦେଖୁନ୍। ଏଟା ବଟରଫ୍ଲାଏ ଡିଜାଇନ। ଏଇ ଡିଜାଇନଟା ବହୁତ ଚାଲছে ନା? ବହୁତ ଚାଲଛି। ଏଟା ହଉଛେ ଆଞ୍ଚଲଟା। ଦେଖୁନ୍। ଆଉ ଏଟା ହଉଛେ ଫୁଲ ବଡିଟା ଦେଖୁନ୍। 2700। ଏଟା 2700 ଟଙ୍କାରେ ଆସି ଯାଉଛେ। ଏଟା ବି ଯୁଡ଼ା ଆସି ଯାଉଛେ। ଲାଇଟ କଲରରେ ନା? ଲାଇଟ କଲରରେ। ଡବଲ ସପ୍ଟାରେ ଅଛି। ସପ୍ଟା, ଦୁଇ ଆଡେ ସପ୍ଟା ଅଛି। ଚୁଡ଼ା ବର୍ଡର ମିତାଲ ପୁରା କାମ ହେଇଛେ ଦେଖୁନ୍। ଗ୍ରୀନ କଲର ଆଉ ଲାଇଟ କଲର କମ୍ବିନେସନରେ ଅଛି ଦେଖୁନ୍। ଏଟା ହଉଛେ ଫୁଲ ବଡିଟା, ଦେଖିଦଉନ୍। ଏଟା ହଉଛେ ଫୁଲ ବଡିଟା ଆଉ ଏଟା ହଉଛେ ଆଞ୍ଚଲଟା ଦେଖୁନ୍। ଆଞ୍ଚଲ ବି ହେଇ ସପ୍ଟା ଗୋଟେ ଗୋଟେ ପଡିଛେ। ଆଉ ଏଟା ପ୍ରାଇସଟା କେତେ ରହୁଛେ? ଏଟା ରେଟ୍ ଆସବା 3000 ଟଙ୍କା ଆସବା। 3000 ଟଙ୍କାରେ ଏଟା ଆସି ଯାଉଛେ। ଏଥିରେ ବ୍ଲାଉଜ ପିସ୍ ଆସୁଛେ? ବ୍ଲାଉଜ ପିସ୍ ନା ଆସେ ଏଥି। ଏଥିରେ ବ୍ଲାଉଜ ପିସ୍ ନାଇଁ ଆସବା। ବାକି ବହୁତ ବଢିଆ କଲେକ୍ସନଟେ ଅଛି। ଯେ ସିଙ୍ଗଲ ବ୍ଲାଉଜ ପିସ୍ ନେମି କହବା, ମିଲିଯିବା ନା? ମିଲିଯିବା। ଆମର ବ୍ଲାଉଜ ପିସ୍ ବି ଆଭେଲେବଲ ଅଛି। ମ୍ୟାଚିଂ କରିକି ନେମି କହବା, ମିଲିଯିବା। କଟନରେ ବି ବ୍ଲାଉଜ ପିସ୍ ପାଇପାରବେ ଆଉ ପାଟରେ ବି ବ୍ଲାଉଜ ପିସ୍ ପାଇପାରବେ। ପାଟର ବି ବ୍ଲାଉଜ ପିସ୍ ଆସି ପାଟର ବି ବ୍ଲାଉଜ ପିସ୍ ଆସି। ଏଟା ଲାଇଟ କଲର ଦେଖୁନ୍। ଏଟା ଦେଖୁନ୍, ଲାଇଟ କଲରରେ ଆସିଗଲା। ଏଟା ହଉଛେ ଆଞ୍ଚଲଟା। ଆଞ୍ଚଲଟା। ଆଉ ଫୁଲ ବଡିଟା ଦେଖୁନ୍, 3D ପ୍ୟାଟର୍ନରେ ପୁରା ଅଛି ନା? ଲାଇଟ କଲର, ରେଡ କଲର କମ୍ବିନେସନରେ ଅଛି ଦେଖୁନ୍। ତାର ଆଞ୍ଚଲ। ଏଇଟା ହଉଛେ ଆଞ୍ଚଲଟା। ଏଟାର ପ୍ରାଇସଟା କେତେ ରହୁଛେ ତା? ତାର ରେଟ୍ 3000 ଟଙ୍କା। 3000 ଟଙ୍କାରେ ଆସି ଯାଉଛେ। ସବୁ ଯୁଡ଼ା ଯୁଡ଼ା ଆସି ଯାଉଛେ। ଏଟା ବିହାଘରିଆ ଲାଗି ଏଟା ଆଜିକାଲି ସବୁ ଯୁଡ଼ା ଯୁଡ଼ା ଆସୁଛେ। ଏଟା 2500 ଟଙ୍କାରେ। 2500 ଟଙ୍କା। ଏଟା ରେଡ କଲରରେ ଅଛି ଦେଖୁନ୍, 2500 ଟଙ୍କାରେ। ଏଟା ଆସବା ଦେଖୁନ୍। ଏଟା ଗୋଟେ ଦେଖୁନ୍। 3000 ଟଙ୍କାରେ। 3000 ଟଙ୍କା। 3000। ଦେଖୁନ୍, 3000 ଟଙ୍କାରେ ଏଇଟା ଆସି ଯାଉଛେ। କଲେକ୍ସନ ମାନେ ଖାଲି ଦେଖୁଥାଉନ୍। ଇ କଲେକ୍ସନ ଗୋଟେ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଏଇଟା ଗୋଟେ କଲେକ୍ସନ ଦେଖୁନ୍। ଏଇଟା ପୁରା ସେ ଡବଲ ବର୍ଡର ମିତାଲ କାମ ହେଇଛେ ନି? ଡବଲ ବର୍ଡର ମିତାଲ ଚଉଡ଼ା ବର୍ଡର, ଚଉଡ଼ା ବର୍ଡର ଅଛି। ଚଉଡ଼ା ବର୍ଡର ଅଛି। ଦେଖୁନ୍। କଲର କମ୍ବିନେସନ ତାର ବହୁତ ବଢିଆ ଅଛି ଆଉ କପଡ଼ା ବି ପୁରା ଫାଇନ ଅଛି। କପଡ଼ା ବି ବହୁତ ବଢିଆ ଲାଗୁଛେ, କାମ ବି ପୁରା ଫାଇନ ହେଇଛେ ଦେଖୁନ୍। ଆଉ ଏଇଟା ହଉଛେ ଆଞ୍ଚଲଟା। ଏତାର ପ୍ରାଇସଟା କେତେ ରହୁଛେ? ଏଟା 3000 ଟଙ୍କା ଆସବା। 3000 ଟଙ୍କାରେ। ଦେଖୁନ୍, 3000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ବି ଯୁଡ଼ା ଆସି ଯାଉଛେ। ଏଟା ଯୁଡ଼ା ଅଛି। ଯେ ଯୁଡ଼ା ନେମି କହେଲା ବେଲେ ନେଇ ପାରବା, ଯେ ସିଙ୍ଗଲ ନେମି କହେଲେ ବି ନେଇ ପାରବା। ଆଇନୁ ତ ସବୁ ହୋଲସେଲ ପ୍ରାଇସରେ ମିଲି ଯାଉଛେ। ତାର ବାଦ ଦେଖୁନ୍, ଏଟା ଆସିଗଲା। ଏଟା ବି 3000 ଟଙ୍କାରେ ଯୁଡ଼ା ଆସିଯିବା। ଜଲଦି ଜଲଦି ସ୍କ୍ରିନଶଟ ନେଇକରି ବୁକିଂ କରୁନ୍। ଏତେ ବଢିଆ ବଢିଆ କଲେକ୍ସନ ଆସିଛେ। ଏଟା 2500 ଟଙ୍କାରେ, ସପ୍ଟା ଡିଜାଇନରେ। ଏଟା ବି 2500। ଏଟା ବି 2500 ଟଙ୍କାରେ ଆସି ଯାଉଛେ ଦେଖୁନ୍। ଏଟା ବି 2500। ଏଟା ବି ଦେଖୁନ୍, 2500 ଟଙ୍କାରେ ଆସି ଯାଉଛେ। ଜିଗଜାଗ ଟେରାକୋଟା ମନ୍ଦିର ଡିଜାଇନ, କେତେ ସୁନ୍ଦର ସୁନ୍ଦର ଡିଜାଇନ ଦେଖୁନ୍। 2400। 2400 ଟଙ୍କାରେ ଏଟା ଆସି ଯାଉଛେ। 2500। ଏଟା ଆସିଗଲା 2500 ଟଙ୍କାରେ, ୟେଲୋ କଲର। ଏଟା 3000। ଏଟା ଆସିଗଲା 3000 ଟଙ୍କାରେ। ରେଡ କଲରରେ ଏଟା ଗୋଟେ ଦେଖୁନ୍। ଏଟା 2500। ଏଟା ଗୋଟେ 2500 ଟଙ୍କାରେ ଆସି ଯାଉଛେ। ତାର ବାଦ ସବୁ ଖୋଲବାଟା ପସିବଲ ନାଇଁ, ହେଥିଲାଗି ଆପଣ ସାମ୍ପଲ ହିସାବରେ ଯେନ୍ଟା କହିବେ ସ୍କ୍ରିନଶଟ ଦେଇ ଆମେ ଫଟୋ ତାର ପଠେଇ ଦମୁ। ଟିକ୍ ଚିହ୍ନ ମାରିକରି ପଠେଇଦେଲେ ଫୁଲ ଶାଢୀର ଫଟୋଟା ମିଲିଯିବା। ଏଟା 2700। ଏଟା 2700 ଟଙ୍କାରେ ଆସି ଯାଉଛେ। ଏଟା ଦେଖୁନ୍, 2500ରେ ଲାଇଟ କଲର ଉପରେ ଡବଲ। ଏଟା ଗୋଟେ ଦେଖୁନ୍, ଡବଲ କଲରରେ। ଏଟା ଗୋଟେ ଦେଖିଦଉନ୍। ସୁନ୍ଦର। ହାଫ ହାଫରେ ଅଛି। ଏଟା ତ ବହୁତ ବଢିଆ ଲାଗବା ପିନ୍ଧଲେ। ଏଟା ଲାଇଟ କଲର ଅଛି, ଖରା ମାସ ବି ଆସିଗଲାନ, ଆପଣ ମାନେ ନେଇ ପାରବେ, ବହୁତ ବଢିଆ ଲାଗବା ଏଇଟା। ଏଇଟା ହଉଛେ ଫୁଲ ବଡିଟା। ଆଉ ଏଇଟା ପ୍ରାଇସଟା କେତେ ରହୁଛେ ଦା? ଏ ପ୍ରାଇସ୍ ଆସବା 2500 ଟଙ୍କା, ଦେଖୁନ୍। ଏଟା 2500 ଟଙ୍କାରେ। ଏଟା ଜିଗଜାଗ। ଏଟା ଉପରେ ରହବା, ଏଟା ତଲେ ରହବା ନା, ଲାଇଟ କଲରଟା। ହଁ, ହଁ। ଆଉ ଏଇଟା ହଉଛେ ତାର ଆଞ୍ଚଲଟା, ଦେଖିଦଉନ୍। 2500 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ବି ଡବଲ ମିଲି ଯାଉଛେ। ଯୋଡ଼ାରେ ମିଲିବ। ଆଜିର କଲେକ୍ସନ ମାନେ କେନ୍ତା ଲାଗୁଛେ ଟିକେ କମେଣ୍ଟ ସେକ୍ସନରେ ଜଣାବେ। ଆଉ ଭିଡିଓଟା ଭଲ ଲାଗୁଛେ ବେଲେ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀକେ ପ୍ଲିଜ ଟିକେ ସବସ୍କ୍ରାଇବ କରିନେବେ। ଆଗକେ ଆଉ ବି ସୁନ୍ଦର ସୁନ୍ଦର ଡିଜାଇନ ମିଲିଯିବା ଆପଣ ମାନଙ୍କୁ ଇନୁ। ଦେଖୁନ୍, ଏଇଟା ଗୋଟେ ଆସବା। ଏଇଟା ଦେଖୁନ୍, ଏଇଟା ଗୋଟେ ଆସିଗଲା। ଏଇଟା କେତେ ଟଙ୍କା ପଡୁଛେ ଦା? 3000 ଟଙ୍କା ଆସବା। 3000 ଟଙ୍କାରେ। ଏଇଟା ବି ସେ ଚଉଡ଼ା ବର୍ଡର ବି ତାହେଲେ କାମ ହେଇଛେ ନା? ପ୍ଲେନ ଶାଢୀ। ବ୍ଲାଉଜ ପିସ୍ ବି। ଏଟା ଥାନ ଶାଢୀରେ ଆସିଗଲା। ଦେଖୁନ୍, ଇତାର ଆଞ୍ଚଲ। ୱାଓ, ଆଞ୍ଚଲଟା ଦେଖୁନ୍, ଆଞ୍ଚଲଟା ପୁରା ସେ ବଡି ଡିଜାଇନ ବି ତାହେଲେ କାମ ହେଇଛେ ଦେଖୁନ୍। ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟା କେତେ ଟଙ୍କା ପଡୁଛେ? 3000 ଟଙ୍କା। 3000 ଟଙ୍କାରେ ଆସି ଯାଉଛି। ଏଥିରେ ବ୍ଲାଉଜ ପିସ୍ ଆସୁଛେ? ହଁ, ବ୍ଲାଉଜ ପିସ୍ ଆସି। ଏଥିରେ ବ୍ଲାଉଜ ପିସ୍ ବି ଆସି ଯାଉଛି। କନଫର୍ମ ନା, ମୁଇଁ ଟିକେ ଚେକ୍ କରିଦେସି। ଦେଖୁନ୍, ଏଇଟା ବି ବ୍ଲାଉଜ ପିସ୍ ଆସି ଯାଉଛି ଆଜି ଏଥିରେ। ଆଉ ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ରାମା ଗ୍ରୀନରେ ଆସିଗଲା ନା? ଏଇଟା ଥାନ ଶାଢୀ। ହାର୍ଟ ଡିଜାଇନରେ ଅଛି ଦେଖୁନ୍। Heart design. ଏଇଟା 3000 ଟଙ୍କାରେ। ହଁ। ତାର ବାଦ ଦେଖମା। ଏଇଟା ଦେଖୁନ୍। ଏତାର ଆପଣ ଫୁଲ ବଡିର ସେ ଧଡ଼ି ବାଲା ଦେଖିଥିବେ। ଏଇଟା ବିନା ଧଡ଼ି ବାଲା ନା? ଧଡ଼ିର ଅଛି। ଏଇଟା ବି 3000 ଟଙ୍କା। ଏଇଟା ବି 3000 ଟଙ୍କାରେ। ହାତୀ ଚକ୍ର ସବୁ ଡିଜାଇନ ଅଛି ଦେଖୁନ୍। ମୟୂର ଡିଜାଇନ ଅଛି ଇନୁ। ଏଇଟା ଗୋଟେ ଆସିଗଲା। ଏଇଟା ଗୋଟେ ଦେଖୁନ୍। ଛୋଟ ଛୋଟ କାମ ହେଇଛେ ଏଇଟା। ପ୍ଲେନ। ଏଇଟା ଗ୍ରୀନ କଲରରେ ରେଡ କମ୍ବିନେସନ ଅଛି। ଏଇଟା ପ୍ରାଇସଟା? ଏଟାର ବି ରେଟ୍ 3000 ଟଙ୍କା। 3000 ଟଙ୍କାରେ ଆସି ଯାଉଛି। ଏଇ ସବୁଥିରେ ବ୍ଲାଉଜ ପିସ୍ ବି ମିଲିଯିବା ନା କେ? ଏଟାର କଲର ମାନେ ମିଲିଯିବା ଦେଖୁନ୍। ଏଇଟା କଲର ମାନେ ମିଲିଯିବା। ଆଉ ଯେନ୍ଥିରେ ବ୍ଲାଉଜ ପିସ୍ ନା ଆସି, ବ୍ଲାଉଜ ପିସ୍ ଏକ୍ସଟ୍ରା ନେଲେ ବି ଇନୁ ମିଲିଯିବା। ଆଉ ବ୍ଲାଉଜ ପିସ୍‌ର ରେଟ୍ କେତେ ରହୁଛେ ଦା? ବ୍ଲାଉଜ ପିସ୍ 100 ଟଙ୍କା ଆସବା। 100 ଟଙ୍କା ମାତ୍ର ପଡୁଛେ। ଦେଖୁନ୍। ଏଇଟା ବି ଆସି ଯାଉଛି ଦେଖୁନ୍, ଏଇଟା ବି ବ୍ଲାକ୍ କଲରରେ ରେଡର କମ୍ବିନେସନ ଅଛି। ଏଇଟା ବି 3000 ଟଙ୍କା। 3000 ଟଙ୍କା। ଏ ସବୁ 3000 କଲେକ୍ସନ ଦେଖୁନ୍। କଲର ଅପସନରେ ଏତେ କଲର ଆସି ଯାଉଛି ଏଇଟା। ଦେଖୁନ୍, ଏଇଟା ଗୋଟେ ନୂଆ କଲେକ୍ସନ। ଏଇଟା ଗୋଟେ ନୂଆ କଲେକ୍ସନ ଦେଖୁନ୍, ମନ୍ଦିର ଡିଜାଇନରେ ପୁରା ଶାଢୀଟା। ଡୁଏଲ କଲର ଅଛି ଏଇଟା। ସାଇନିଂ ଥିଲେ ବହୁତ ବଢିଆ ଆସୁଛେ ନା? ସାଇନିଂ ଉପରେ ଅଛି। ଏଇଟା ଦେଖୁନ୍, ଇ ସାଇଡରେ ଦେଖିଲେ ରେଡ ଦିଶୁଛେ, ଇ ସାଇଡରୁ ଗ୍ରୀନ ଦିଶୁଛେ ଦେଖୁନ୍। ହଁ, ଗ୍ରୀନ ଆଉ ରେଡରେ ବୁନା ହେଇଛେ। ମିକ୍ସ ଅଛି। ଆଉ ଏଇଟା ହଉଛି ଫୁଲ ଆଞ୍ଚଲଟା। ଏଟାର ପ୍ରାଇସଟା? 3400 ଟଙ୍କା। 3400 ଟଙ୍କାରେ ଆସି ଯାଉଛେ। ଏଟାର ବି ଯୁଡ଼ା ମିଲିଯିବା। ଯେ ଯେନ୍ଟା ଚାହିଁବେ ଜଲଦି ଜଲଦି ଅର୍ଡର କରୁନ୍। ଆଉ ଗୋଟେ ଥାନ ଶାଢୀ ଦେଖୁନ୍। ଏଇଟା ଗୋଟେ ଥାନ ଶାଢୀ ଆସିଗଲା ଦେଖୁନ୍। ଏଇଟା ଗୋଟେ ପୁରା ୟୁନିକ୍ ଡିଜାଇନ ଅଛି। ୟୁନିକ୍ ଡିଜାଇନ ଅଛି। ସେ ଉତ୍କଳ ଲକ୍ଷ୍ମୀର ଡିଜାଇନଟା ବର୍ଡର କାମରେ ଅଛି ନା? ବର୍ଡରରେ କାମ ଦିଆ ହେଇଛି। ୱାଓ, ଏଇଟା ଗୋଟେ ଦେଖୁନ୍, କେତେ ସୁନ୍ଦର ଡିଜାଇନଟେ, ପୁରା ୟୁନିକ୍ ଡିଜାଇନଟେ। ଇ କଲେକ୍ସନ ତ କାହିଁ ଦେଖି ନାଥିବେ। ଦେଖୁନ୍, ଏଇଟା ବର୍ଡରରେ ଅଛି, ଏଇଟା ଉତ୍କଳ ଲକ୍ଷ୍ମୀ ଡିଜାଇନ। ଆର୍ ଆଞ୍ଚଲରେ ବି ହେଇ ଡିଜାଇନ ଅଛି ନା କେ? ଆଉ ଏତାର ବ୍ଲାଉଜ ପିସ୍ ବି ଆସି ଯାଉଛି ଥାନ ଶାଢୀରେ ଫିର୍। ହଁ। ଏନ୍ତା କଲେକ୍ସନ ଦେଖୁନ୍, ଏଇଟା ପୁରା ଖୁଜି ଆସିଲେ ବେଲେ କାହିଁ ନା ପାନ୍। ଏଇଟା କେତେ ଟଙ୍କା ପଡୁଛେ? 4800 ଟଙ୍କା। 4800 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ପୁରା ୟୁନିକ୍ ୟୁନିକ୍ କଲେକ୍ସନ ଆଜି ଆସି ଯାଇଛି। ଦେଖୁଥାଉନ୍ ଖାଲି ଭିଡିଓକେ ବିନା ସ୍କିପ୍ କରି କରି। ଦେଖୁନ୍। ଏଇଟା ଗୋଟେ ଆସିଗଲା, ଏଇଟା ରାମା ଗ୍ରୀନରେ ବ୍ଲୁର କମ୍ବିନେସନ। ବ୍ଲୁ କମ୍ବିନେସନ ଅଛି ଦେଖୁନ୍। ଏଇଟା ଦେଖୁନ୍, 3D ପ୍ୟାଟର୍ନରେ ପୁରା ଅଛି। କାମ ଦେଖୁନ୍ ଶାଢୀର କେନ୍ତା ବଢିଆ ଲାଗୁଛେ ଯେ। ଆଉ ଏଇଟା ହଉଛି ତାର ଆଞ୍ଚଲଟା। ଏଟାର ପ୍ରାଇସଟା କେତେ ରହୁଛେ ତାର? 4500 ଟଙ୍କା। 4500 ଟଙ୍କାରେ ଏଇଟା ଆସି ଯାଉଛେ। 4500, ଆଉ ଗୋଟେ ରାମା ଗ୍ରୀନ। ଏଇଟା ରାମା ଗ୍ରୀନରେ ପେରେ ପେରେ ଡିଜାଇନ ଅଛି ନା? ପେରେ ପେରେରେ ଅଛି ଏଇଟା। ଏଇଟା ହଉଛି ତାର ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା ଏଇଟା। ରାମା ଗ୍ରୀନ ଆଉ ଲାଇଟ କଲରରେ ଅଛି। ଚେକ୍ ଡିଜାଇନ ଅଛି। ଆଉ ଏଇଟା ହଉଛି ଆଞ୍ଚଲଟା ଦେଖୁନ୍, ଆଞ୍ଚଲ ବି କେତେ ସୁନ୍ଦର ଡିଜାଇନରେ ଅଛି। ଆଉ ତାର ପ୍ରାଇସଟା? ଏଇ 4500 ଟଙ୍କା। 4500 ଟଙ୍କା। ଯୋଡ଼ା ମିଲିଯିବ। ଯୋଡ଼ା ଆସି ଯାଉଛେ ଏଇଟା ବି। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବହୁତ ସୁନ୍ଦର ଲାଗବା ପିନ୍ଧଲେ। ଏଇଟା ସପ୍ଟା ଡିଜାଇନରେ ଅଛି ନା? ଦେଖୁନ୍, ଏଇଟା ପୁରା ଦେଖୁନ୍ କେନ୍ତା ବଢିଆ ଲାଗୁଛେ ଦେଖୁନ୍। ଏଇଟା ହାତୀ ଡିଜାଇନ ଅଛି, ପୁରା ଫୁଲ ବଡିରେ ସପ୍ଟା ଡିଜାଇନର ଅଛି। ଏଇଟା ହଉଛି ଫୁଲ ଆଞ୍ଚଲଟା। ଏଟାର ପ୍ରାଇସଟା? 4500 ଟଙ୍କା। 4500 ଟଙ୍କାରେ ବ୍ଲାଉଜ ପିସ୍ ସାଙ୍ଗେ। ଏଇଟା ଗୋଟେ ଦେଖୁନ୍, ତାର ଆଉ ଗୋଟେ ପିସ୍, ଡବଲ ପିସ୍ ଆସି ଯାଉଛେ ନା? ସବୁ ଯୁଡ଼ା ଯୁଡ଼ା। ଏଇଟା ମାଇସାର ଲାଗି ବହୁତ ବଢିଆ କଲେକ୍ସନଟେ ଅଛି ଦେଖୁନ୍। ଏଇଟା ଗୋଟେ ଆସିଲା ରାମା ଗ୍ରୀନରେ ଅରେଞ୍ଜ କଲର ଅଛି, ତାପରେ ଏଇଟା ଡବଲ ବର୍ଡର ବି ଅଛି ନା? ଡବଲ ବର୍ଡର ଅଛି। ଡବଲ ବର୍ଡରରେ ଦେଖୁନ୍, ବହୁତ ବଢିଆ ଲାଗବା କଲେକ୍ସନଟା। ଏଇଟା ହଉଛି ଫୁଲ ବଡିଟା, ଡବଲ ବର୍ଡର ପ୍ଲସ୍ ଟିକଲି ସପ୍ଟା ଡିଜାଇନରେ ଅଛି ନା ମଝିରେ? ଟିକେ ବଡ ଟିକଲି ଅଛି। ଏଇଟା ହଉଛି ଆଞ୍ଚଲଟା। ଆଉ ତାର ପ୍ରାଇସଟା କେତେ ରହୁଛେ? 5000 ଟଙ୍କା ଆସବା। 5000 ଟଙ୍କାରେ ଏଇଟା ଆସି ଯାଉଛେ। ଲାଇଟ କଲରରେ ଆସିଗଲା। ଲାଇଟ କଲର ଉପରେ ଅଛି ଦେଖୁନ୍। ଏଇଟା ବି ମଝିରେ ସପ୍ଟା ଡିଜାଇନ ଦେଇ ଦେଇଛେ ନା ଏଇଟା? ଆଉ ଏଇଟା ହଉଛି ଦେଖୁନ୍, ଏତାର ଆଞ୍ଚଲଟା ଫାର୍ଷ୍ଟ ଦେଖିଦେମା। ଆଞ୍ଚଲ ଦେଖି। ଏଇଟା ହଉଛି ଆଞ୍ଚଲଟା, ଝୁଣ୍ଟି ଡିଜାଇନରେ ଆଞ୍ଚଲଟା ଅଛି। ବଡ ବଡ ଆଞ୍ଚଲ ଦେଇଛେ। ଆଉ ଫୁଲ ବଡିଟା ଟିକେ ଦେଖମା। ବ୍ଲାଉଜ ପିସ୍ ବି ଅଛି ଏଥି। ଏଥିରେ ବ୍ଲାଉଜ ପିସ୍ ବି ଆସି ଯାଉଛେ। ଏଇଟା ଦେଖୁନ୍, ଡବଲ ହାତୀ ସପ୍ଟା ଡିଜାଇନ, ଆଉ ଏଇଟା ଅଛି ଡବଲ ହରିଣରେ ଅଛି। 5000 ଟଙ୍କା ଆସବା। 5000 ଟଙ୍କାରେ ଆସି ଯାଉଛେ। ତାର ବାଦ ଦେଖମା ଆମେ। ଇ ଶାଢୀ ମାନେ ବି ଆସବା 5000 ଟଙ୍କା। ଏଇଟା ସବୁ 5000 ଟଙ୍କାରେ। ଦେଖୁନ୍, ଏଇଟା ସବୁ 5000 କଲେକ୍ସନ ଦେଖୁନ୍। ଏନ୍ତା ବଢିଆ ବଢିଆ କଲେକ୍ସନ ଆସି ଯାଇଛେ ଯେ। ଏଇଟା ବି 5000 ଟଙ୍କାରେ ସପ୍ଟା ଡିଜାଇନର କେତେ ବଢିଆ ବଢିଆ କଲେକ୍ସନ ଅଛେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ୟୁନିକ୍ ଡିଜାଇନଟେ ଆସିଗଲା। ଡିଜାଇନ ଅଛି। ପୁରା ଖୁଜି ଖୁଜି ଆପଣ ମାନଙ୍କର ଲାଗି ଅନା ହଉଛି ଦେଖୁନ୍। ଏଇଟା ହଉଛି ଲକ୍ଷ୍ମୀ ପାଦ ଡିଜାଇନ ଅଛି ନା? ହଁ। ୱାଓ, ଏଇଟା ଗୋଟେ ବହୁତ ସୁନ୍ଦର ଲାଗବା ଦେଖୁନ୍। କଲର କମ୍ବିନେସନ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ, ଅରେଞ୍ଜ ସାଙ୍ଗେ ବ୍ଲୁ। ଆଞ୍ଚଲରେ ବି ଲକ୍ଷ୍ମୀ ପାଦ ଅଛି। ଲକ୍ଷ୍ମୀ ପାଦ ଅଛି। ଆଉ ଏଇଟା ହଉଛି ବଡିରେ ବି ଅଛି। ଫୁଲ ବଡିରେ ବି ଲକ୍ଷ୍ମୀ ପାଦ ଅଛି ଦେଖୁନ୍। ଆଉ ତାର ପ୍ରାଇସଟା ଦାଦା? ପ୍ରାଇସ୍ ଆସବା ଏଇଟା 4500 ଟଙ୍କା। 4500 ଟଙ୍କାରେ ଆସି ଯାଉଛେ। ପ୍ରାଇସ୍‌କେ ଚାହିଁଲେ ଶାଢୀ ମାନେ ଏତେ ବଢିଆ ଲାଗୁଛେ ଦେଖୁନ୍, ବହୁତ କମ କମ ପ୍ରାଇସ ରେ ଏଇଟା ସବୁ ମିଲି ଯାଉଛେ। ଆଉ ଦେଖୁନ୍। ଏଇଟା ଦେଖୁନ୍, ଏଇଟା ବି ନୂଆ କଲେକ୍ସନ ଆସି ଯାଇଛେ। କଲେକ୍ସନ ଆଇଛେ ଦେଖୁନ୍। ଏଇଟା ଗୋଟେ ବହୁତ ବଢିଆ ଲାଗବା ଦେଖୁନ୍। ଏଇଟା ଆଗୁ ସେ ଛଅ ବର୍ଡର ରେ ଇ ଟାଇପ ରେ ଡିଜାଇନ ଦଉଥିଲା ନା? ହଁ। ଏଇଟା ଦେଖୁନ୍, ସିଙ୍ଗଲ ବର୍ଡର ରେ ଦଉଛେ। ସିଙ୍ଗଲ ବର୍ଡର ମାଛ ଧଡ଼ିରେ ଅଛି। ଏଇଟା ମାଛ ଧଡ଼ି ଅଛି। ଆଉ କଲର ଦେଖୁନ୍, ପୁରା ଅଲଗା ଟାଇପ। ପହଲା ଆଞ୍ଚଲ ଦେଖିଦଉନ୍। ଆଞ୍ଚଲ ଦେଖୁନ୍, ଆଞ୍ଚଲ ତ ପୁରା ସେ ବଡ ଶାଢୀର ପୁରା ଆଞ୍ଚଲ ଦେଇଛେ। ପାଟ ଡିଜାଇନ ଟାଇପ ଟିକେ ଦେଇଛେ। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଫୁଲ ବଡି। ଆଉ ତାର ପ୍ରାଇସ ଟା କେତେ ରହୁଛେ ଦାଦା? 5000 ଟଙ୍କା ଆସବା। 5000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ବେବି ପିଙ୍କ ରେ ଅଛି, ବ୍ଲୁ କଲର କମ୍ବିନେସନ। ହଁ। ଆଉ ତାର ବର୍ଡର ଡିଜାଇନ ଟା ପୁରା ଅଲଗା ଅଛି ଦେଖୁନ୍। ଏଇଟା ବହୁତ ବଢିଆ 3D pattern ରେ ଅଛି ଏଇଟା। ଆଉ ଏଇଟା ହଉଛି ତାର ଆଞ୍ଚଲଟା। ଆଉ ତାର ପ୍ରାଇସ ଟା ଦାଦା? ତାର ପ୍ରାଇସ ଆସିଯିବା 4500 କେତେ ଆସବା ଏଇଟା। 4500? ହଁ, 4500 ଟଙ୍କା ଆସବା। ଏଇଟା 4500 ଟଙ୍କାରେ ଆସି ଯାଉଛି ଦେଖୁନ୍। ଏଇଟା ତ ପୁରା ନୂଆ ନୂଆ ସବୁ ମାଲ ଅନା ହେଇଛେ। ସବୁ ନୂଆ ନୂଆ ଆସିଛେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଡବଲ ବର୍ଡର ରେ ଅଛି, shining border. Shining. Baby pink ସାଙ୍ଗେ ବ୍ଲୁ ର କମ୍ବିନେସନ। Blue combination. ପୁରା ପାଟ ମିତାଲ ସାଇନିଂ ଆସୁଛି ଦେଖୁନ୍। ଶାଢୀ କଲେକ୍ସନ ମାନେ କେନ୍ତା ଲାଗୁଛେ ଖାଲି ଟିକେ କମେଣ୍ଟ ସେକ୍ସନ ରେ ଜଣାବେ। ଏଇଟା ହଉଛି ଫୁଲ ବଡିଟା, ଏଇଟା ହଉଛି ଆଞ୍ଚଲ ଡିଜାଇନଟା, ଛୋଟ ଛୋଟ ଫୁଲ ଡିଜାଇନ ରେ ଅଛି। ଏଇଟାର ପ୍ରାଇସ ଟା ଦାଦା? 5000 ଟଙ୍କା ଆସବା। 5000 ଟଙ୍କାରେ ଆସି ଯାଉଛି। ଏଇଟା ଦେଖୁନ୍, ଲାଇଟ କଲର ଯାହାକେ ପସନ୍ଦ, ଦେଖୁନ୍ କେତେ ସୁନ୍ଦର କଲେକ୍ସନ ଟେ ଆସିଗଲା। ଲାଇଟ କଲର ରେ, ଡବଲ ବର୍ଡର ରେ ଲାଇଟ କଲର ପୁରା। ଏଇଟା ହଉଛି ଆଞ୍ଚଲଟା, ରେଡ କଲର ରେ ଅଛି। ଏଇଟା ହଉଛି ଫୁଲ ବଡିଟା, ହାତୀ ଡିଜାଇନ ଆଉ ରାଉଣ୍ଡ ଟେରାକୋଟା ରେ ଅଛି ଦେଖୁନ୍। ଆଉ ତାର ପ୍ରାଇସ ଟା କେତେ ରହୁଛେ ଦା? ଏଟାର ରେଟ ବି ସେଇଟା ଆସବା। ଏଇଟା ସେମ୍ ପ୍ରାଇସ? 5000 ଟଙ୍କା, ହଁ। 5000 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଶ୍ରୀଯନ୍ତ୍ର ଡିଜାଇନ ରେ ବଡି ସାରା ଅଛି ଦେଖୁନ୍। ମେହେନ୍ଦି। ମେହେନ୍ଦିରେ ଏଇଟା ରେଡ କଲର କମ୍ବିନେସନ ନା? ବର୍ଡର, ହଁ। ମେହେନ୍ଦି ଆଞ୍ଚଲ ବି ଅଛି। ଏଇଟା ଆଞ୍ଚଲଟା ମେହେନ୍ଦି କଲର ରେ ଅଛି, ଶ୍ରୀଯନ୍ତ୍ର ଡିଜାଇନ ଅଛି। ବ୍ଲାଉଜ ପିସ୍ ବି ଆସିଯିବା ଏଥି। 5000 ଟଙ୍କା। ହେଇ 5000 ଟଙ୍କାରେ। ଦେଖୁନ୍, ହେଇ 5000 ଟଙ୍କାରେ ଏଇଟା ଆସି ଯାଉଛେ। ୟେଲୋ କଲର ରେ, ୟେଲୋ କଲର ରେ ବହୁତ ବଢିଆ କଲେକ୍ସନ ଟେ ଦେଖୁନ୍। କେତେ ସୁନ୍ଦର ସୁନ୍ଦର ଲାଗୁଛେ ଦେଖୁନ୍। ଏଇଟା ବି ହେଇ ସେମ୍ 5000 ଟଙ୍କାରେ। 5000 ଟଙ୍କାରେ ଏଇଟା ଆସି ଯାଉଛେ, ଡବଲ ବର୍ଡର ଅଛି। ଆଉ ଏଇଟା ହଉଛି ଆଞ୍ଚଲଟା ଦେଖୁନ୍, 5000 ଟଙ୍କାରେ ଏଇଟା ଆସି ଯାଉଛେ। କଫିରେ ବି ଆସବା। ଏଇଟା ଗୋଟେ ଦେଖୁନ୍, କଫି କଲର ରେ ଅଛି, ରେଡ ର କମ୍ବିନେସନ। ଏଇଟା ହଉଛି ତାର ଫୁଲ ବଡିଟା ଟିକେ ଦେଖମା। ଦେଖୁନ୍, ଫୁଲ ବଡିଟା ପୁରା ଭରି ଭରି କାମ ହେଇଛେ ଶାଢୀରେ। ଆଉ ତାର ଆଞ୍ଚଲ ଟିକେ ଦେଖିଦେମା। ଏଇଟା ହଉଛି ଆଞ୍ଚଲ ଡିଜାଇନଟା ଦେଖୁନ୍। ଆଉ ତାର ପ୍ରାଇସ ଟା ଦାଦା? 4800 ଟଙ୍କା। 4800 ଟଙ୍କାରେ ଏଇଟା ଆସି ଯାଉଛେ। ହେନ୍ତା କଲେକ୍ସନ ବହୁତ ଆସବା, ସବୁ ତ ଦେଖେଇ ନାଇଁ ଏବେ। ହଁ। କମ କମ ଆକାରେ ଦେଖାମା, ଆଉ ବି ଦେଖେଇଦେମା ଥୋଡ଼େ, ଦେଖୁନ୍। ଏଇଟା ଗୋଟେ ଦେଖୁନ୍, ପୁରା ଗର୍ଜିୟସ କଲେକ୍ସନ ଟେ ଆସି ଯାଇଛେ। ଡବଲ ବର୍ଡର ରେ ନାଇଁ? Double border. ପୁରା ସାଇନିଂ ବର୍ଡର ରେ ଆସିଛେ ଏଇଟା ଦେଖୁନ୍। ଆଉ ଏଇଟା ରୁଦ୍ରାକ୍ଷ ବର୍ଡର ଅଛି। ରୁଦ୍ରାକ୍ଷର ବର୍ଡର ରେ ଅଛି। ଏଇଟା ହଉଛି ଆଞ୍ଚଲ। ତାର କଲର କମ୍ବିନେସନ ଟିକେ। ପୁରା ଏଇଟା ବି ଡୁଏଲ କଲର ରେ ଅଛି ନା? ଡୁଏଲ କଲର ଅଛି। ପୁରା ସାଇନିଂ ଆସୁଛେ। ଆଉ ତାର ପ୍ରାଇସ ଟା କେତେ ରହୁଛେ? 5500 ଟଙ୍କା ଆସବା। 5500 ଟଙ୍କାରେ ଡବଲ ବର୍ଡର ଦେଖୁନ୍, ପ୍ଲସ ସାଇନିଂ ବର୍ଡର ଏଇଟା ଆସୁଛେ। ଆଉ ଗୋଟେ ଦେଖୁନ୍। ଆସିଗଲା ଦେଖୁନ୍। ଆଉ ଗୋଟେ ଡିଜାଇନ ଦେଖୁନ୍। ଏଇଟା ଗୋଟେ ଅଫିସିଆଲ ପ୍ୟାଟର୍ନ ରେ ଆସିଗଲା ଦେଖୁନ୍। ପ୍ୟାଟର୍ନ ଟିକେ ପ୍ୟାଟର୍ନ। ଏଇଟା ଗୋଟେ ବହୁତ ୟୁନିକ୍ କଲେକ୍ସନ ଟେ ଦେଖୁନ୍। ଏନ୍ତା କଲେକ୍ସନ ତ କାହିଁ ନା ଦେଖିଥିବେ। ମଝିଟା ପୁରା ପ୍ଲେନ ରହୁଛେ ନା କେଁ? ହଁ, ପୁରା କ୍ଲାସିକ ଲାଗବା ଏଇଟା ପିନ୍ଧଲେ। ପିନ୍ଧଲେ କେନ୍ତା ଲାଗବା ଦେଖୁନ୍ ଟିକେ ପହଲା। ଏଇଟା କେନ୍ସି ବି ଫଙ୍କସନ ମାନକେ କେନୁ ପିନ୍ଧଲେ ତ ବହୁତ ବଢିଆ ଲାଗବା। ସୁନ୍ଦର ଲାଗବା। କଲର କମ୍ବିନେସନ ବି ତାର ପୁରା ୟୁନିକ୍ ଦେଇଛେ। ଆଉ ଏଇଟା ହଉଛି ଆଞ୍ଚଲଟା। ଆଞ୍ଚଲ ବି। ଆଉ ତାର ପ୍ରାଇସ ଟା? ପ୍ରାଇସ ବହୁତ କମ ଅଛି ଏଇଟା। ଏଇଟା ମାତ୍ର 4800 ଟଙ୍କା। 4800 ଟଙ୍କାରେ। 4800 ଟଙ୍କାରେ। ଦେଖୁନ୍, ରେଟ ଶୁନଲେ ବହୁତ ବଢିଆ କଲେକ୍ସନ ଟେ ଏଇଟା ଅଛି। ଛଅ ବର୍ଡର ରେ ବି ଏଇଟା ଆସି ଯାଉଛେ। ତାପରେ ଏଇଟା ଦେଖୁନ୍, ଡବଲ ବର୍ଡର। ଡବଲ ବର୍ଡର ମାନେ ବି ଅଛି। ଡବଲ ବର୍ଡର ଆସିଗଲା ଏଇଟା। ଏଇଟା ସବୁ 6000 ଟଙ୍କା ନା? ହଁ, 6000 ଟଙ୍କା ଡବଲ ଧଡ଼ି ମାନେ ଆସବା। ଏଇଟା ଦେଖୁନ୍, ଡବଲ ବର୍ଡର ସବୁ 6000 ଟଙ୍କାରେ ଆସି ଯାଉଛେ। ଏଇଟା ଅଛି ଦେଖୁନ୍ ରେଡ କଲର, ଏଇଟା ଅଛି ପର୍ପଲ କଲର, ବହୁତ କଲର ଆସବା। ଏଇଟା ଗୋଟେ ରାମା ଗ୍ରୀନ କଲର। ଡିଜାଇନ ମାନେ ବି ପୁରା ଅଲଗା ଅଲଗା ଡିଜାଇନ ସବୁ ଆସୁଛେ। ଏଇଟା ଗୋଟେ ଅରେଞ୍ଜ କଲର ବି ଆସବା। ଏଇଟା ଅରେଞ୍ଜ କଲର ରେ ଆସିଗଲା ଦେଖୁନ୍। ଡିଜାଇନ ମାନେ ଦେଖୁନ୍, କେତେ ସୁନ୍ଦର ସୁନ୍ଦର ଡିଜାଇନ ଆସି ଯାଇଛେ ଯେ। ସବୁ ଏଇଟା 6000 ଟଙ୍କାରେ ନା? ଏଇଟା ବି 6000 ଟଙ୍କାରେ ଦେଖୁନ୍ ସବୁ ଆସି ଯାଉଛେ। ଏଇଟା ହଉଛି ବକ୍ସ ପ୍ୟାଟର୍ନ ରେ ଆସିଗଲା 6000 ଟଙ୍କାରେ। ଏଇଟା ଡବଲ ମୟୂରରେ ଅଛି। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଶଙ୍ଖ ଡିଜାଇନ ରେ ଅଛି। ଏଇଟା ଗୋଟେ ବି ସୁନ୍ଦର ଲାଗୁଛେ। ଦେଖୁନ୍, ଡବଲ ସପ୍ଟା ଅଛି ନା? ଡବଲ ସପ୍ଟାରେ ଅଛି। ଡବଲ ସପ୍ଟା ଅଛି। ଏଇଟା ଦେଖୁନ୍, ଏଇଟା ହଉଛି ଫୁଲ ବଡିଟା। ଫୁଲ ବଡି ଦେଖୁନ୍। ଆଉ ଏଇଟାର ଆଞ୍ଚଲ ଟିକେ ଦେଖିଦେମା। ଏଇଟା ହଉଛି ଆଞ୍ଚଲ ସାଇଡ୍ ଟା। ଏଇଟା ବି 6000 ଟଙ୍କା। ନାଇଁ, ଏଇଟା 5800 ଟଙ୍କା। 5800। 5800 ଟଙ୍କା। ଦେଖୁନ୍, 5800 ଟଙ୍କାରେ ଆସି ଯାଉଛେ। ରେଟ୍ ଶୁନଲେ ତ ଶାଢ଼ୀ ମାନେ ପୁରା ବିଶ୍ୱାସ ବି ନାଇଁ ଲାଗବା, ଏତେ କମ୍ କମ୍ ପ୍ରାଇସ ରେ ମିଲିଯିବା ବୋଲି। ଦେଖୁନ୍, ବହୁତ କମ୍ କମ୍ ପ୍ରାଇସ ରେ ୟୁନିକ୍ ୟୁନିକ୍ ଡିଜାଇନ ଆସି ଯାଇଛେ। କଲର ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ମେହେନ୍ଦି କଲର ରେ ଅଛି ନାଇଁ? ମେହେନ୍ଦି କଲର ରେ ଅଛି। ଡିପ୍ ମେହେନ୍ଦିରେ। ଡିପ୍ ମେହେନ୍ଦିରେ। ଆଉ ଲାଇଟ୍ ମେହେନ୍ଦିରେ ଧଡ଼ି ମୁହୁଟା ଅଛି। ଦେଖୁନ୍। 3D pattern ରେ ଫୁଲ ବଡି ଅଛି ଦେଖୁନ୍। ଆଉ ଇତାର ଆଞ୍ଚଲ ଟିକେ ଦେଖିଦେମା। ଆଞ୍ଚଲ ବି ଏଇଟା ହଉଛି ଆଞ୍ଚଲ ଡିଜାଇନଟା ଦେଖୁନ୍, ଆଞ୍ଚଲ ଡିଜାଇନ ବି ବହୁତ ସୁନ୍ଦର ଲାଗବା। ଆଉ ଇତାର ପ୍ରାଇସ ଟା? 4500 ଟଙ୍କା। 4500 ଟଙ୍କାରେ ଏଇଟା ଆସି ଯାଉଛେ। ବହୁତ ବଢିଆ କଲେକ୍ସନ ଅଛି ଏଇଟା। ଏଇଟା ଗୋଟେ ଦେଖୁନ୍, ଏଇଟା ଛଅ ବର୍ଡର ବାଲା ଆସି ଯାଇଛେ। ଦେଖୁନ୍ ଇତାର। ଛଅ ବର୍ଡର ରେ ଆସି ଯାଇଛେ ଦେଖୁନ୍। କଲର ଦେଖୁନ୍। ଏଟା ଛଅ ବର୍ଡରରେ ଏଟା ଗୁଟେ ବହୁତ ବଢିଆ ଲାଗବା। ଦେଖୁନ୍, ସାଇନିଂ ବି ତ ମସ୍ତ ଆସୁଛେ ପୁରା। ଏଇଟା ହଉଛି 3D ପ୍ୟାଟର୍ନରେ ପୁରା ଅଛି ନା? 3D ପ୍ୟାଟର୍ନରେ ଅଛି। ଏଇଟା ହଉଛି ଆଞ୍ଚଲଟା, ଆଞ୍ଚଲ ଡିଜାଇନ ବି ବହୁତ ଗର୍ଜିୟସ୍ ଲାଗୁଛି ଦେଖୁନ୍। ତାର ବାଦ ଏଇଟା ଗୋଟେ, ଏଇଟା ବି 3D ପ୍ୟାଟର୍ନରେ ଅଛି। ପ୍ୟାଟର୍ନରେ ଅଛି। ଏଇଟା ଛଅ ବର୍ଡର ବାଲା ସବୁ। ବର୍ଡର। ଆଉ ତାର ପ୍ରାଇସ୍ ମାନେ କେତେ କାଣା ରହୁଛି? ପ୍ରାଇସ୍ 7000 ଟଙ୍କା ଆସବା। ସବୁ 7000 ଟଙ୍କାରେ। ହଁ, 7000 ଟଙ୍କା ଆସବା। ସେଟା ବି 7000, ଏଇଟା ବି 7000 ନା? 7000। ଏଇଟା ବି ଦେଖୁନ୍, ଏଇଟା ଗ୍ରୀନ କଲରରେ ଅଛି। ଗ୍ରୀନ ମେରୁନରେ ଅଛି ଦେଖୁନ୍। Green maroon. ଏନ୍ତା ତ ବହୁତ ସାରା କଲେକ୍ସନ ଅଛି। ଥରେ ଭିଜିଟ କରୁନ୍ ଘରକେ ଆଉ ପୁରା ବାରି ବାରି ନେଇ ପାରବେ। ଆଉ ଗୋଟେ ନୂଆ କଲେକ୍ସନ ଆଇଛି, ଦେଖେଇ ଦଉଛି ଆପଣଙ୍କୁ। ଦୁଇ ପିସ୍ ଆଇଛି, ଆଜି ହିଁ ଆଇଛି। ଏଇଟା ଗୋଟେ ନୂଆ କଲେକ୍ସନଟେ ଆସିଯାଇଛି। ମୟୂର ଆଉ ଗଛ ଥିମରେ ଅଛି ନା? ଏଇଟା ଆସିଲା ବେବି ପିଙ୍କରେ ବ୍ଲୁର କମ୍ବିନେସନ ଅଛି। ବେବି ପିଙ୍କରେ ବ୍ଲୁ। ଏଇଟା ହଉଛି ଫୁଲ ବଡିଟା। ଆଉ ତାର ଆଞ୍ଚଲ ଡିଜାଇନଟା ଟିକେ ଦେଖମା। ଏଇଟା ହଉଛି ଦେଖୁନ୍ ଆଞ୍ଚଲ ଡିଜାଇନଟା ଗଛ ଡିଜାଇନରେ ଅଛି। ଆଉ ତାର ପ୍ରାଇସଟା? 7000 ଟଙ୍କା ଆସବା। 7000 ଟଙ୍କାରେ ଆସି ଯାଉଛି। ଏଇଟା ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ଅଛି କୋଣାର୍କ ଥିମରେ, ଡବଲ ଲହରୀ ସପ୍ଟା। ଡବଲ ଲହରୀ ସପ୍ଟା ଦୁଇ ଆଡେ ଅଛି। ପାଞ୍ଚ ବର୍ଡର ଅଛି, ଡବଲ ଲହରୀ ସପ୍ଟା ଅଛି। ଆଉ ବାକି ଏଇଟା ଛୋଟ ଛୋଟ ପୁରା ଲହରୀ ସପ୍ଟା ଅଛି ନା? ହଁ, ଛୋଟ ଛୋଟ ଅଛି। ଦେଖୁନ୍ ଏଇଟା। ଆଞ୍ଚଲ ଦେଖୁନ୍। ଆଉ ଗୋଟେ ତାର ଖାସିୟତ ଦେଖେଇ ଦଉଛି ଆପଣଙ୍କୁ। ତାର ବ୍ଲାଉଜରେ ଦେଖୁନ୍। ୱାଓ, ବ୍ଲାଉଜ ପିସରେ ଦେଖୁନ୍, ଏଇଟା ଗୋଟେ ବହୁତ ସୁନ୍ଦର ଲାଗଲା। ଏଇଟା ରହବା ବର୍ଡରରେ ଅଛି ନା? ବର୍ଡରରେ ଆଇବା, ବ୍ଲାଉଜ ୱାର୍କ। ଏଇଟା ସେ ଉପରେ ରହବା ଦେଖୁନ୍। ୱାଓ, ଏଇଟା ଗୋଟେ ବହୁତ ସୁନ୍ଦର ଲାଗବା। ସୁନ୍ଦର ଲାଗବା ଯେ ବ୍ଲାଉଜ ବି ଫ୍ୟାନ୍ସି ବ୍ଲାଉଜ ପୁରା ବନବା ଏଇଟା। ବହୁତ ସୁନ୍ଦର ଲାଗବା। ଏଇଟା ଗୋଟେ ତ ବହୁତ ବଢିଆ ଅଛି। ଯେତେ ଜଲଦି ପାରବେ ନେଇ ଯାଉନ୍, ବହୁତ ବଢିଆ କଲେକ୍ସନ ଏଇଟା ଆସିଗଲା। ଦୁଇ ପିସ୍ ନୂଆ ଆଇছে ଦେଖୁନ୍। ଏଇଟା ଦୁଇ ପିସ୍ ନୂଆ ଆସିଛେ। ଦୁଇ ପିସ୍ ଆଇছে। ଏଇଟା ଗୋଟେ, ଏଇଟା କୋଣାର୍କ ଡିଜାଇନର ଅଛି। ହଁ। ଆଉ ଏଇଟା ବି କୋଣାର୍କ ଥିମରେ ଅଛି, ଟିକେ ଅଲଗା ଡିଜାଇନ ଅଛି। କଲର ଅଲଗା ଅଛି, ଏଇଟା ଡୁଏଲ କଲର ଅଛି, ଏଇଟା ସିଙ୍ଗଲ କଲର। ଏଇଟା ସିଙ୍ଗଲ କଲରରେ ଅଛି। ସେମ୍ ଡିଜାଇନ। Same design. ହଁ। ଆଉ ପ୍ରାଇସଟା? ପ୍ରାଇସଟା ଆପଣଙ୍କର ଆସିଯିବା 8500 ଟଙ୍କା ଆସିବା। 8500। ଏଇଟା ବି 8500 ଟଙ୍କାରେ। 8500 ଟଙ୍କାରେ ଏଇଟା ଆସିଯିବା। ତ ଦେଖୁନ୍, ପାଟ ମାନେ ବି ଅଛି। ହଁ। ପାଟଲି ପାଟ, ଏଇଟା ଦେଖୁନ୍। ଏଇଟା ଦେଖୁନ୍। ପାଟଲି ପାଟ ମାନେ ଆସବା ଏଇଟା। ପାଟଲି ପାଟ ଏଇଟା ଆସି ଯାଉଛି। 3000 ଟଙ୍କାରେ ଆସବା। 3000 ଟଙ୍କାରେ। 3000 ଟଙ୍କାରେ ପାଟ ଆସବା ଏଇଟା। ପାଟଲି ପାଟ ଏଇଟା ଆସି ଯାଉଛି 3000 ଟଙ୍କାରେ। ଯାହାକେ ଯେନ୍ଟା ଭଲ ଲାଗୁଛି ଜଲଦି ଜଲଦି ସ୍କ୍ରିନଶଟ ମାରି କରି ଅର୍ଡର କର। 4000 ଟଙ୍କାରେ ବାନ୍ଧ ପାଟଲି ଆସବା। ଏଇଟା ବାନ୍ଧ ପାଟଲି? ବାନ୍ଧ ପାଟଲି ମାନେ 4000 ଟଙ୍କା। ଏଇଟା ସବୁ 4000 ଟଙ୍କା ନା? 4000 ବାଲା ବାନ୍ଧ ପାଟଲି ଆସବା। 4000 ଟଙ୍କାରେ ଆସି ଯାଉଛି। ତାର ବାଦରେ ଦେଖମା ଗୋଟେ। ଏଇଟା ସବୁ ପାଟଲି ମାନେ ଦେଖୁନ୍। ଏଇଟା ସବୁ ପାଟଲି ଶାଢ଼ୀ। ପାଟଲି ଏଇଟା, ବାନ୍ଧ ପାଟଲି ମାନେ ଆଇବା। ବାନ୍ଧ ପାଟଲି ଅଛି ଏଇଟା ଦେଖୁନ୍। ଏଇଟା ସବୁ 4000 ଟଙ୍କାରେ ନା? 4000 ଲେଖା ଏଇଟା। ବାନ୍ଧ ପାଟଲି ମାନେ। ଏଇଟା ସବୁ ବାନ୍ଧ ପାଟଲି 4000 ଟଙ୍କାରେ। ସବୁ ତ ଗୋଟେ ଭିଡିଓରେ ନାଇଁ ଦେଖେଇ ବୋଲେ, ମୁଁ ଖାଲି ଦେଖେଇ ଦଉଛି। ସାମ୍ପଲ ହିସାବେ ନା? ସାମ୍ପଲ ଅଛି ବୋଲି। ଗୋଟେ ଗୋଟେ ଦେଖି ଦଉଛନ୍ ଦେଖୁନ୍। ଜଲଦି ଜଲଦି ଦେଖୁନ୍, ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖିଦେମା। ଏଇଟାର ପ୍ରାଇସଟା କେତେ ରହୁଛେ? 4000 ଟଙ୍କା ଆସବା। ଏଇଟା 4000 ଟଙ୍କାରେ। 4000 ଟଙ୍କାରେ ବାନ୍ଧ ପାଟଲି ଆସବା। ରେଟ୍ ଦେଖୁନ୍। ପାଟଲି ଡିଜାଇନଟା ଏନ୍ତା ରହିବା। ଏଇଟା କୁଞ୍ଚରେ ରହିବା ନା? କୁଞ୍ଚରେ ରହିବା। ଏଇଟା ହଉଛି ଆଞ୍ଚଲରେ ଏଇ ଡିଜାଇନଟା ରହିବା। ଆଉ ବଡିରେ ଇ ବ୍ଲୁ କଲରଟା ରହିବା ନା? ହଁ। ଏଇଟା 4000 ଟଙ୍କାରେ ଆସି ଯାଉଛି ଦେଖୁନ୍। ବାହାରେ ଆପଣ ଦେଖୁନ୍, ଇ ସବୁ ବାନ୍ଧ ପାଟଲି ମାନେ ଆଇବା। ଏଇଟା ବି ପାଟଲି ଆଇବା ଦେଖୁନ୍। ଏଇଟା ଗୋଟେ ପାଟଲି ଆସି ଯାଉଛି। ଡବଲ କଲର ଆସବା। ଡବଲ କଲରରେ? ଡବଲ କଲର ଆସବା। ଏ ସବୁ ପାଟଲି ଶାଢ଼ୀ ମାନେ ଦେଖୁନ୍, ଡବଲ କଲରରେ ଆସୁଛି। ଡବଲ, ଏଇଟା ଗୋଟେ ଡିପ୍ ଆସୁଛି ତଲେ ଆଉ ଉପରେ ଲାଇଟ୍ କଲର ନା? ହଁ। ଏଇଟା ବି 4000 ଟଙ୍କା ଆସବା। ହଁ। 4000 ଟଙ୍କାରେ ଆସି ଯାଉଛି। ଇ ଟାଇପରେ ତ ବହୁତ ସାରା କଲେକ୍ସନ ଅଛି। 3000 ନୁ ଧରିକିରି 20,000 ତକ ସବୁ ପାଟ ମାନେ ଅଛି। ସବୁ ଟାଇପର ପାଟ ମିଲବା। ସବୁ ଟାଇପର। ସବୁ ପାଟ ଆସବା। ଅରିଜିନାଲ, ମିକ୍ସ, ପାଟଲି ସବୁ ମିଲବା। କେତେଟା ଆମେ ଦେଖେଇ ଦଉଛେ ଖାଲି ଗୋଟେ ଯୋଡ଼େ ଲେଖା। ହଁ। ଅରିଜିନାଲ ଉପରେ ଏଇଟା ଦେଖୁନ୍। ଏଇଟା ଅରିଜିନାଲ ପାଟରେ। ଅରିଜିନାଲ ପାଟ। ଥମ୍ବନେଲ ବି ଦିଆ ହେଇଛି ଏଇଟା। ଏଇଟା ଥମ୍ବନେଲରେ ଦିଆ ହେଇଛି ନା? ହଁ। ଏଇଟା ଗୋଟେ ଦେଖୁନ୍ ଟେରାକୋଟା, ପୁତଲି ଟେରାକୋଟାରେ ଅଛି। ଏଇଟା ହଉଛି ଆଞ୍ଚଲଟା ତାର। ଦେଖୁନ୍ ଝୁଟି ଡିଜାଇନ ଆଞ୍ଚଲ ଅଛି। ଏଇଟା ବ୍ଲାଉଜ ପିସ୍ ବି ଆସି ଯାଉଛି। ଆଉ ଏଇଟା ଅଛି ଦେଖୁନ୍, ଫୁଲ ବଡିଟା ଦେଖିଦଉନ୍। ସାଇନିଂ ତ ବହୁତ ବଢିଆ ଅଛି। ଏଇଟା ପୁରା ସେ ଭିଲେଜ ଥିମରେ ଅଛି। ଏଇଟା ଟେରାକୋଟା ଅଛି, ଏଇଟା ଅଛି, ଘର ମାନେ ଅଛି। ଆଉ ତାର ପ୍ରାଇସଟା? ଏଇଟା 15,000 ଟଙ୍କାରେ ଆସବା। 15,000 ଟଙ୍କାରେ ଏଇଟା ଆସି ଯାଉଛି, ଅରିଜିନାଲ ପାଟ। ହଁ, ଏନ୍ତା ଅରିଜିନାଲ ପାଟ ଆଉ ବି ବହୁତ ଅଛି, ଆସିଲେ ଆମେ ଆପଣଙ୍କୁ ଦେଖେଇ ପାରମୁ। ଘରକେ ଭିଜିଟ କଲେ ପୁରା A to Z ସବୁ ଦେଖି ପାରବେ ନା ଆଜ୍ଞା? ଦେଖୁନ୍ କେତେ ଗୁଡ଼ା ପାଟ ଅଛି ଦେଖୁନ୍। ଏଇଟା ଅରିଜିନାଲ ପାଟ ସବୁ। ଅରିଜିନାଲ ପାଟ ମାନେ। ଦେଖୁନ୍, ଅରିଜିନାଲ ପାଟ ଏଇ ସବୁ ଆସି ଯାଉଛି। ପ୍ଲେନ ୟେଲୋରେ ବି, ମିନି ବୁଟିରେ ପ୍ଲେନ ଅରିଜିନାଲ ପାଟ ବି ଆସବା। ଜିନା ପାଟ ବି ଆସବା ଅରେଞ୍ଜରେ। ହଁ। ବ୍ଲୁରେ। ବ୍ଲୁରେ ଆସି ଯାଉଛି ଜିନା ପାଟ ଦେଖୁନ୍। ତାରପରେ ରାମା ଗ୍ରୀନର ବି ଆସବା ଦେଖୁନ୍। ରାମା ଗ୍ରୀନର ଟେରାକୋଟା ଏଇଟା ଅଛି ଦେଖୁନ୍, ମେହେନ୍ଦି କଲରରେ ଏଇଟା ଅଛି, ବ୍ଲୁ କଲରରେ, ବହୁତ ବଢିଆ ବଢିଆ କଲର ଅଛି। ସବୁ ଟାଇପର ଆସବା। ଏଇଟା ଗୋଟେ ଦେଖୁନ୍, କଲର କମ୍ବିନେସନ ଦେଖୁନ୍ ଏଇ ପାଟ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବହୁତ ସୁନ୍ଦର ଲାଗବା ଦେଖୁନ୍। ବହୁତ ଗର୍ଜିୟସ କାମ ହେଇଛି, କଲର ବି ତ ବହୁତ ବଢିଆ ଅଛି। ଏଇଟା ରାମା ଗ୍ରୀନରେ ଅଛି ନା? ରାମା ଗ୍ରୀନ। ଦେଖୁନ୍। ଏଇଟା ଅଛି red colour, Rama green terracotta ଡିଜାଇନରେ ଅଛି। ଚଉଡ଼ା ବର୍ଡର ଭିତରେ କାମ ହେଇଛି। ଏଇଟା ହଉଛି ଚଉଡ଼ା ବର୍ଡର, ଏଇଟା ଅଛି ଆଞ୍ଚଲଟା, ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ଏଇଟାର ପ୍ରାଇସଟା କେତେ ରହୁଛି? 14,000 ଟଙ୍କା। 14,000 ଟଙ୍କାରେ ଆସି ଯାଉଛି। ଏଇଟା ହଉଛି ଫୁଲ ଆଞ୍ଚଲଟା ଦେଖିଦଉନ୍, 14,000 ଟଙ୍କାରେ ଏଇଟା ଆସି ଯାଉଛି। ଆଉ ବି ଦେଖୁନ୍ ପାଟ ମାନେ ବହୁତ ଗୁଡ଼ା ଅଛି। ଭିଡିଓକେ ତ ବେଶୀ ଲମ୍ବା କଲେ ନାଇଁ ହୁଏ। ହଁ। ଦେଖୁନ୍ ଆଉ ବି କଲେକ୍ସନ, ତାପରେ ମିଲନ ଶାଢ଼ୀ ମାନେ ବି ଆଇଛେ, ଦେଖିଦଉନ୍, ନୂଆ ଆଇଛେ, ଏଇଟା ରେଟ୍ ନୁହେଁ ଲାଗେ, ହେଥିଲାଗି ଆପଣଙ୍କୁ ନାଇଁ ଦେଖେଇ। ଦେଖୁନ୍, ଏଇ ସବୁ ଆସବା। ଏଇଟା ସବୁ ମିଲନ ଶାଢ଼ୀ ମାନେ ବହୁତ ଗୁଡ଼ା ଆଇଛେ ଦେଖୁନ୍। ଏଇଟା ଦେଖୁନ୍, ବହୁତ ସାରା କଲେକ୍ସନ ଏଇଟା ଆସି ଯାଇଛେ। ଦେଖୁନ୍, ଥମ୍ବନେଲ ଏଇଟା ଦିଆ ହେଇଛେ। ଇ ଗୁଟକ ଦେଖି ଦଉନ୍, ଥମ୍ବନେଲ ରେ ଏଇଟା ଦିଆ ହେଇଛେ। ଦିଆ ହେଇଛେ। ଦେଖୁନ୍, ଏଟା ରେଟ୍ ମୁଇଁ ପରେ ବତାମି। ଏଇଟା ଯିଏ କଲ୍ କରି କରି ପଚରାଲେ ରେଟ୍ ଟା ବତେଇ ଦେବେ। ରେଟ୍ ଟା ବତେଇ ଦେମି। ଏଟା ଆକ୍ଚୁଆଲି ନୁହେଁ, ବିଲ୍ ଟା ନୁହେଁ ଆସେ। ଦେଖୁନ୍। ଏଇଟା ହଉଛେ, ୱାଓ, ଏଇଟା ଗୋଟେ ବହୁତ ବଢିଆ ଲାଗବା ଦେଖୁନ୍। ସୁନ୍ଦର କଲେକ୍ସନ। କେନ୍ତା ଲାଗୁଛେ ଦେଖୁନ୍ ପୁରା। ଏଇଟା ତ ଦୂରୁ ପୁରା ଜଣା ପଡବା ନା, ଏତେ ସୁନ୍ଦର କଲେକ୍ସନ ରେ ଅଛେ। ଫଟୋ ରେ ବି ବହୁତ ବଢିଆ ଆସବା ଏଇ ଶାଢୀଟା। ଏଇଟା ହଉଛେ ଆଞ୍ଚଲଟା। ଆଞ୍ଚଲ ଡିଜାଇନ ବି ପୁରା ୟୁନିକ୍ ଅଛେ। ଓ ସବଟା ଡିଜାଇନ ରେ ବ୍ଲାଉଜ ପିସ୍ ଆସି ଯାଉଛେ। ଡିଜାଇନ ବ୍ଲାଉଜ ପିସ୍ ବି ଆସବା। ବହୁତ ସୁନ୍ଦର କଲେକ୍ସନ ଟେ ଅଛି। ତାର ଯୁଡେ କଲର ଅଛି। ଏଟା ଯୁଡେ କଲର ଅଛି। ଆଉ ଗୋଟେ କଲର ବି ଆପଣଙ୍କୁ ଦେଖେଇ ଏଟା ବ୍ଲୁ କଲର ରେ ଅଛି, ବ୍ଲୁ ବ୍ଲାକ୍ ରେ ଅଛି। ଆଉ ଗୋଟେ ଦେଖୁନ୍। ଏଟା ଗୋଟେ ମେହେନ୍ଦି ମେରୁନ, ଏଟା ସବୁ ମିକ୍ସ କଲର ରେ ଅଛି ନା। ଦୁଇଟା ସେମ୍ ଡିଜାଇନ, ବାକି କଲର ଟା ଖାଲି ଅଲଗା ଅଛି। ଅଲଗା ଅଛି। ଯେନ୍ଟା ପାରବେ ଆପଣ ମାନେ ନେଇ ପାରବେ, ବହୁତ ତାର ବାହାରେ ଦେଖୁନ୍, ଆଉ ବି ବହୁତ ଶାଢୀ ମାନେ ଆଇଛେ। ତାର ରେଟ୍ ମାନେ ନୁହେଁ ଲାଗେ ବୋଲି ମୁଇଁ ଆପଣଙ୍କୁ ନାଇଁ ଦେଖେଇ। ନେକ୍ସଟ ଭିଡିଓ ରେ ସବୁ ଦେଖାମା। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ଜୟ ଜଗନ୍ନାଥ।